ଗୁଆ ବି ଦେଇଥିଲି। ହଁ, ଯାହା କର୍ମା ହେଟା। ନାଇଁ ତ, ସେ ଆମର ଘରେ ସେଟା ନାଇଁ। ହଁ, ହଁ। निनी, निनी को बुखार हो गया आज। निनी तो स्कूल गई नहीं है, तो क्या कर रही है निनी तुम? क्या बना रहे हो? ड्राइंग। अच्छा, अच्छा, क्या बनाई हो ड्राइंग में? बिल्ली। बिल्ली। ओ, बिल्ली बनाई हो तुम। और निनी की तबीयत कैसी है अभी? अच्छी नहीं है। अच्छी नहीं है? हाँ। बुखार हो गया है ना? निनी का बुखार हो गया है, निनी को आज स्कूल नहीं गई है वो, कल से स्कूल नहीं जा रही है, बुखार हो गया है निनी को। जब मैं ठीक हो जाऊंगी तो जाऊंगी। ओके। तो पापा अभी मेडिसिन खाएंगे। और पापा ने मेरे लिए मेडिसिन लाए हैं। अभी मेडिसिन खाएंगे, ओके? हाँ। चलो। देखो मेडिसिन। हाँ, खा, फिर मेडिसिन खाओ। मैं खुद पीऊँगी। तुम खुद पियोगी तो खाओ। One, to, three. Yes, सब पीना होता है ना? और थोड़ा सा रह गया है ये वाला, थोड़ा सा रह गया। ତ ସେଦିନ ନିନି ଯାଇଥିଲା ସ୍କୁଲକେ, ଆଉ ସ୍କୁଲରୁ ସେ, ଭାବୁଥିଲି ମୁଇଁ ତାକେ ଝୁମାର ଲାଗୁଛେ, ନିଦ ଲାଗୁଛେ, ଶୁଇବା ଯେନ୍ତା ହଉଛେ ବୋଲୁଥିଲି, କିନ୍ତୁ ତାକେ ପୁରା ଜର୍ ହେଇଗଲା, ତାକେ ଦେହଟା ଭଲ୍ ନାଇଁ ଲାଗୁଥିଲା। ତ ସେଦିନୁ ତାକେ ଜର୍ ହେଇଗଲା, ଆଉ ସ୍କୁଲ ନାଇଁ ଯିବା। ଏବେ ହସ୍ପିଟାଲକେ ନିଆହେଲା, ତାପରେ ତାକେ ଏଇଟା ମେଡିସିନ ସବୁ ଖୁଆ ହେଲା ପରେ ଏବେ ତାକେ ଭଲ୍ ଲାଗୁଛେ। ମାନେ ଡାଇରିଆ ଟାଇପ୍ର ହେଇଗଲା, ଗରମ ହେଇଗଲା, ଆଉ କାଁ ଯେ କେଜାନି ବାନ୍ତି କଲା ସ୍କୁଲରେ ବୋଲି କହୁଥିଲା ସେ। ତ ସ୍କୁଲ ହେଲା 2 ଦିନ ହେଲା ସ୍କୁଲ ନାଇଁ ପଠାବା। ସେ ତାର୍ ସେଦିନ ସଣ୍ଡେ ଦିନ କାଣା କରିଛେ, ତାର୍ ଆଇମା ସାଙ୍ଗେ ମାର୍କେଟ ପଲାଲା, ଆଉ 1 ବଜେ କର୍ ସେ ଖରାରେ ବୁଲିଛେ ମାର୍କେଟରେ। ତାପରେ ସେନିକା ଦୁଇଟା ଆଇସ୍କ୍ରିମ୍ ଖାଇ ପକଇଛେ, ତ ସେଟା ତାକେ ଦେହ ଖରାପ କରିଛେ ବୋଧେ, ଆଉ ତାକେ ଜର୍ ହେଇଗଲା। ତ ଏନ୍ତା କଥା ଆଉ। ତ ଆଜି ଟିକେ ଭଲ୍ ଅଛେ। ଆଉ ଆଜି ଡାଇରିଆ ଟାଇପ୍ର ବି ହେଇଥିଲା, ତ ଆଜି ସେ ଝାଡ଼ା ବି ବନ୍ଦ ହେଇଛେ, ଆଉ ଖେଲୁଛେ ବି ଆଜି। କାଣା କର୍ମା, ଛୁଆମାନଙ୍କର ଦେହ ପାନି ଏନ୍ତା। ତ ଠିକ୍ ଅଛେ, ଚାଲୁନ୍ ରୋଷେଇଟା କରିଦେମା। ତ ଦେଖୁନ୍, ଏଟା ଫୁଲକୁବି, ଆଲୁ ଆଉ ସିମଲା ଲଙ୍କାକେ ଏଟା ମୁଇଁ ସେଲୋ ଫ୍ରାଏ କରିଦେଇଛେଁ। ଆଉ ଯେତେବେଳେ ଥଣ୍ଡା ହେଇଗଲା, ସେ ଏଥିରେ 2ରୁ 2.5 ଚମଚ ଦହି, ତାର୍ ସାଙ୍ଗେ ଏଥିରେ ହଲ୍ଦି ପାଉଡର, ମିର୍ଚା ପାଉଡର, ତାପରେ ଜିରା ପାଉଡର, ଧନିଆ ପାଉଡର ଆଉ କିଛିଟା ଗରମ ମସଲା, ମାନେ ଟିକେ ଗରମ ମସଲା, ମୁଇଁ ନିଜର ମୁଇଁ ଘରେ ଯେନ୍ ତିଆରି କରିଛେଁ ସେଇ ଗରମ ମସଲା ଦେଇକରି ଆଉ ସ୍ୱାଦ ଅନୁସାରେ ନୁନ୍ ବି ଦେଇଛେଁ, ସେଟା ମୁଇଁ ମିକ୍ସ କରିଦେଇଛେଁ। ତ ଏଟା ଏତ୍କି ସବୁ ଦେଇକରି ମୁଇଁ ତାକେ କାଁ ଟିକେ ମ୍ୟାରିନେଟ୍ କରିଦେଇଛେଁ, ମାନେ ମ୍ୟାରିନେଟ୍ କରିକି 15ରୁ 20 ମିନିଟ୍ ରେଷ୍ଟ ଦେବାର୍ ଲାଗି ଛାଡ଼ି ଦେଇଛେଁ। ଆଉ ଟିକେ ଭଲ୍ କରି ମିକ୍ସ କରିଦେମା। ଦେଖୁନ୍, ଭଲ୍ କରି ମାନେ ମିକ୍ସ ହେଇକରି 15ରୁ 20 ମିନିଟ୍ ଯାକ ଏଟାକେ ରେଷ୍ଟ କର୍ମା, ମାନେ ରେଷ୍ଟରେ ରଖିଦେମା। ଆଉ ଏତ୍କି ଭିତରେ ମୁଇଁ ଦେଖୁନ୍ ତିନିଟା ଟମାଟର ବଏଲ୍ କରିଛେଁ, ଏଥିରେ ଦୁଇ ତିନିଟା ଶୁଖା ଲଙ୍କା ଆଡ଼୍ କରିଛେଁ। ଆଉ 10 ମିନିଟ୍ ଏଟାକେ ବଏଲ୍ କଲା ପରେ ଦେଖୁନ୍, ଏଟା ତାର୍ ଚୋପାକେ ଛଡ଼େଇ ଦେଇଛେଁ। ଆଉ ଏଥିରେ 8-10ଟା କାଜୁ, ତାପରେ ଲେସୁନ୍ ଆଉ ଅଦା, ଏଟା ସବୁକୁ ମିକ୍ସ କରିକି ଏଟାକେ ଗୋଟେ ପେଷ୍ଟ ବନା ହେବା। ତ ଦେଖୁନ୍, ପେଷ୍ଟ ରେଡ଼ି ହେଇଗଲା। ତ ଏଛେନ୍ ଚାଲୁନ୍ ଆମେ ବନାମା ତରକାରୀ। ତ ସେଥିର୍ଲାଗି ଗୋଟେ କଢ଼େଇରେ ଦେଖୁନ୍, ଏଟା ମୁଇଁ ପିଆଜ୍, ମାନେ ପିଆଜ୍ ଅଲରେଡ଼ି ହେଇଗଲାନ, ଆଉ ଏଥିରେ ମିର୍ଚା ପାଉଡର ଦିଆହେଇଛେ, ହଲ୍ଦି ଦିଆହେଇଛେ। ତ ଏବେ ଦେଖୁନ୍, ଦେଇଦେଲି ସେ ପେଷ୍ଟକେ, ଆଉ ଏଟା ଭାଜ୍ମା। ଭଲ୍ କରି ମସଲାଟା କଷି ହେବା, ସେଥିର୍ଲାଗି ଢକ୍କନ୍ ଲଗେଇଦେମା 2 ମିନିଟ୍। ତ ଦେଖୁନ୍, 2 ମିନିଟ୍ ପରେ ମସଲାଟା ପୁରା କଷି ହେଇଗଲାନ, ଆଉ ତେଲ୍ ଉପରକେ ପଲେଇ ଆସ୍ଲାନ। ତ ଇଟା ମସଲା କଷି ହେଇଗଲାନ। ତ ଏବେ ଆମେ ଏଟା ଯେନ୍ଟା ମ୍ୟାରିନେଟ୍ କରିକି ରଖା ହେଇଛେ ଭେଜିଟେବୁଲ୍କେ, ଆମେ ଏଥିରେ ଏବେ ପକେଇଦେମା। ଏଟାକେ ଭଲ୍ କରି କଷମା। ଏଥିରେ ପୁରା ସବୁ ପଡ଼ିଛେ, ମାନେ ସବୁ ମସଲା ପଡ଼ିଛେ, ଆଉ କିଛି ମସଲା ଲାଗେନି। ତ ଏଥିରେ ପାଣି ବାହାରବା, କାଏଁଯେ ବେଲେ ଦହି ଦିଆହେଇଛେ ଆଉ ନୁନ୍ ଦିଆହେଇଛେ, ତ ଏଥିରେ ପାଣି ବାହାରବା। ତ ତାକେ ଭଲ୍ କରି କଷବା ଲାଗି ପଡ଼ବା। ତ ତାକେ ଭଲସେ କଷମା, ଆଉ 2 ମିନିଟ୍ ପରେ ଦେଖୁନ୍, ପାଣି ବାହାରବା ଆରମ୍ଭ ହେଇଗଲାନ। ତ ଏଇଟା ଭଲ୍ କରି ଏନ୍ତି ପାଣି ଯେତେବେଲେ ତାର୍ ଅଟୋମେଟିକ୍ ପାଣିର, ମାନେ ପାଣିଟା ଶୁଖା ନି ହେବା ଯାକ ତାକେ ଭଲସେ କଷବା ଲାଗି ଏଇଟା ଟିକେ ପଡ଼ବା। ତ ଦେଖୁନ୍, ଏଟାକେ ଆମେ ଢକ୍କନ୍ ଟିକେ ଲଗେଇକରି ଆମେ ତାକେ ଭଲସେ କଷମା, ଯେନ୍ଟାକି ପୁରା ସବୁ ଶୁଖା ହେଇଯିବା ପାଣିଟା। ତ ପାଣି ଶୁଖା ହେବା ଯାକର ଆମେ କଷମା। ଆଉ ଏଟାକେ ଟିକେ ଢକ୍କନ୍ ଟିକେ ଲଗେଇଦେବି। ଆଉ ସେତ୍କି ଭିତରେ ମୁଇଁ ଯେନ୍ ଇଟା ଗାଜର ଆଉ ଇଟା କାଣା କି ବିଟ୍ ଯେନ୍ ଥିଲା, ତାର୍ ପେଷ୍ଟକେ ଇଟା ମୁଇଁ ସେ ଚୁନାରେ ଇଟା ମୁଇଁ ଦେଇଛେଁ। ଆଉ ଏଥିରେ ହଲ୍ଦି ଟିକେ, ଜିରା ପାଉଡର, ଧନିଆ ପାଉଡର ଆଉ ମିର୍ଚା ପାଉଡର ଆଉ ମାନେ ସ୍ୱାଦ ଅନୁସାରେ ନୁନ୍ ଦେଇକରି ଏଟାକେ ମୁଇଁ ଭଲ୍ କରି ମିକ୍ସ କରିଦେବି। ତ ଏଟା ଚାମୁଚରେ ଭଲ୍ କରି ନାଇଁ ହେବା, ତ ଏଟା ଏବେ ମୁଇଁ ହାତେ ଭଲସେ ମିକ୍ସ କରବି। ଦେଖୁନ୍, ତ ଆପଣମାନେ ବି ଦିନେ କେବେ ଟ୍ରାଏ କରବେ ଏନ୍ତା ବନାବାର୍ ଲାଗି। ପଖାଲ୍ ଭାତରେ ତ ବହୁତ ଭଲ୍ ଲାଗ୍ସି। ତ ଆମେ ଭଲ୍ କରି ସାନ୍ଲା ପରେ ଦେଖୁନ୍, ସେଟାକେ ବି ଟିକେ ରେଷ୍ଟ ଦେଇଦେମା। ଆଉ ଏତ୍କି ଭିତରେ ଦେଖୁନ୍, ସେଟା ଶୁଖିଗଲାନ, ସବୁ ପାଣି ଶୁଖିଗଲାନ, ଆଉ ସବୁ ଏଟା ତେଲ୍ ମାନେ ସେପାରେଟ୍ ଆଉଟ୍ ହେଇଗଲାନ। ତ ପୁରା ମସଲା ପୁରା କଷି ହେଇଗଲାନ। ତ ଇନେକା ଆମେ ପାଣି ଦେଇଦେମା, ମାନେ ଯେତ୍କି ଝୁଲିଆ ରଖବାର୍ କଥା ସେତ୍କି ପାଣି ଦେବେ, ବେଶୀ ପାଣି ବି ନାଇଁ ଦେବେ, ଭଲ୍ ନାଇଁ ଲାଗେ। ତ ଏଥିରେ ଆମେ ଯଦି ପନିର୍ ପକେଇଥିଲେ ବହୁତ ଟେଷ୍ଟ ଲାଗ୍ସି ଆଉ ବହୁତ ହି ଭଲ୍ ଲାଗିଥିତା। ତ ମୁଇଁ ପନିର୍ ତ ନାଇଁ ପକେଇ, ଆଉ ଗାଜର ବି ପକାଲେ ବି ବହୁତ ଭଲ୍ ଲାଗ୍ସି, କିନ୍ତୁ କୁମରା ବାବୁ ଆମର୍ ପସନ୍ଦ ନାଇଁ କରନ୍। ତ ଇ ଟାଇମ୍ରେ ଆପଣ ଚାହିଁବେଲେ ଟିକେ ହାଫ୍ ସ୍ପୁନ୍ ମାନେ ସୁଗର ପକେଇ ଦେବେ, ତ ଗୁଟେ ଅଲଗା ଟେଷ୍ଟ ଆଏସି। ତ ଦେଖୁନ୍, ଫାଇନାଲି ଆମର୍ ତରକାରୀ ରେଡ଼ି ହେଇଗଲା ଆଉ ବହୁତ ସୁନ୍ଦର ହେଇଛେ। ତ ଏଥିରେ ମ୍ୟାରିନେଟ୍ କରିଦେବି ଏବେ ଧନିଆ ପତ୍ର, ଆଉ ବହୁତ ହି ବଢ଼ିଆ ହେଇଛେ। ଦେଖୁନ୍, ବହୁତ ହି ବଢ଼ିଆ ପୁରା। ଆପଣମାନେ ବି ଗୋଟେ ଦିନ ଏମିତି ବନଉନ୍। ଆଉ ମା'ଙ୍କର ବହୁତ ପସନ୍ଦ, ତ ମୁଇଁ ତାଙ୍କର୍ ଲାଗି ଆଜି ବନେଇ ଦେଇଛେଁ। ଆଉ ଏଇଟା ଦେଖୁନ୍, ସେ ଗାଜର ପିଠା, ଏଇଟା ଗାଜର ବସା ହେଇଛେ। ଆଉ ନୁଏ ହଏ ଏଇଟା ବନା ହଉଛେ। ଏଇଟା ୟେଲୋ ଦେଖା ନି ଯିବା କି ରେଡ୍ ଦେଖା ନି ଯିବା। ତ ଦେଖୁନ୍, ଫାଇନାଲି ଆମର୍ ତରକାରୀ ରେଡ଼ି ହେଇଗଲା, ଗାଜର ପିଠା ବି ରେଡ଼ି ହେଇଗଲା। ତ ଆପଣମାନଙ୍କୁ କେନ୍ତା ଲାଗଲା ରେସିପିଟା, କମେଣ୍ଟ କରିକି କହେବେ। ଆଉ ଭଲ୍ ଲାଗଲା ତ ଲାଇକ୍, କମେଣ୍ଟ, ସେୟାର କରବାର୍ ବିଲକୁଲ ନାଇଁ ଭୁଲବେ। ତ ଆଜିର ଭିଡ଼ିଓକେ ଏନି ଏଣ୍ଡ କରମା, ଦେଖା ହେବା ଗୋଟେ ନୂଆ video. Till then, stay tuned. Bye bye, friends.